ଆଜି ମୁଇଁ ନେଇକରି ଆସିଛେଁ ଆଲୁ ଆଉ ପୋସ୍ତରେ ଗୁଟେ ବହୁତ ବଢ଼ିଆ ଟେଷ୍ଟି ରେସିପିଟେ, ଯାହାକେ ବନାବାର୍ ଲାଗି ନା ତ ପିଆଜର ଦରକାର ହେବା, ନା ତ ଲେସୁନର, ନା ତ ଅଦାର, ଆଉ ବହୁତ ଟେଷ୍ଟି ବି ଲାଗ୍ବା। ତ ରେସିପି ଆମେ ଷ୍ଟାର୍ଟ କର୍ମା। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ନେଇଛେଁ ପୋସ୍ତ, ତାକେ 4ରୁ 5 ଘଣ୍ଟା ଲାଗି ବତରେଇ କରି ରଖିଦେଇଥିଲି। ଆଉ ଇନେ ଆପଣ ଦେଖିପାରୁଥିବେ, ଭଲ୍ ଭାବେ ବତରେଇ ବି ଯାଇଛେ। ଆପଣ ରାତି ସାରା ବି ଭିଜେଇ କରି ରଖିପାରବେ। ଇନେ ମୁଇଁ ପୋସ୍ତକେ 2 ଚାମଚ ଦେଇଥିଲି ଆଉ ବତରେଇଥିଲି। ଆଉ ଏବେ ଆମେ ପୋସ୍ତକେ ଛାନି ଦେମା। ତ ଇନେ ମୁଇଁ ଚା ଛଣାଟେ ନେଇଛେଁ ଆଉ ତାକେ ଛାନି ଦେବି, ତାର୍ ପାଣିକେ ମୁଇଁ ବାହାର କରିଦେବି। ଆଉ ଯାହା ବି ପୋସ୍ତ ଅଛି, ତାକେ ଗୁଟେ ଗ୍ରାଇଣ୍ଡର ଜାର୍ରେ ଦେଇଦେବି। ଆଉ ଯେତ୍କି ଆମକେ ଦରକାର ହେବା ପାଣି, ଆମେ ଦେଇକରି ଆମେ ତାକେ ଭଲ୍ ଭାବେ ଚିକନ କରି କରି ପିସି ଦେମା। ତ ଇନେ ମୁଇଁ ଗୁଟେ ଗ୍ରାଇଣ୍ଡର ଜାର୍ଟେ ନେଇଛେଁ, ସେଥିରେ ପୋସ୍ତକେ ଦେଇଦେବି। ଆଉ 1 ଚାମଚ ମୁଇଁ ଇନେ ପାଣି ଦଉଛେଁ, ବେଶୀ ପାଣି ନି ଦେବି। ଆଉ ଇନେ ମୁଇଁ ଦୁଇଟା କଞ୍ଚା ଲଙ୍କା ନେଇଛେଁ, ଆପଣ କଞ୍ଚା ଲଙ୍କାର କ୍ୱାଣ୍ଟିଟି କମ୍ ବେଶୀ କରିପାରବେ। ଏବେ ଆମେ ତାକେ ପିସି ଦେମା। ପିସାଲା ବେଲେ ଯଦି ପାଣିର ଦରକାର ହେବା, ତ ଆପଣ ପାଣି ଟିକେ ଦେଇକରି ଭଲ୍ ଭାବେ ଚିକନ କରି କରି ପିସି ଦେବେ। ପୋସ୍ତକେ ଇନେ ମୁଇଁ ପିସି କରି ଆନି ଆଇଛେଁ, ଆପଣ ଦେଖିପାରୁଥିବେ କେତେ ଚିକନ କରିଛେଁ। ଆପଣ ଭଲ୍ ଭାବେ ଚିକନ କରି କରି ପିସବେ। ଆଉ ପୋସ୍ତକେ ପିସାଲା ବେଲେ ଟିକେ ଟାଇମ୍ ଲାଗ୍ସି। ଯଦି ଆପଣ ବତରେଇ ଦେଇଥିବେ, ସେଟା କମ୍ ଟାଇମ୍ ଲାଗ୍ସି, ଆଉ ଯଦି ଆପଣ ବିନା ବତରେଇ କରି ଯଦି ପିସୁଛନ୍, ସେଟା ଟିକେ ଟାଇମ୍ ଲାଗ୍ବା। ଇନେ ମୁଇଁ ଜାର୍ରେ 2 ଚାମଚ ମୁଇଁ ପାଣି ଦେଇକରି ଭଲ୍ ଭାବେ ଗୋଲେଇ କରି ସବୁ ପାଣିଟାକେ ମୁଇଁ ଗିନାରେ ଦେଇ ଦେଇଛେଁ। ଏବେ ଏଟାକେ ସାଇଡ୍ରେ ରଖିଦେବି। ଆଉ ଇନେ 10ରୁ 12ଟା ମୁଇଁ ଛୋଟ ଛୋଟ ଆଲୁ ନେଇଛେଁ। ଆଲୁର ଇନେ ମୁଇଁ ଚୋପାକେ ଛଡ଼େଇ ଦେଇଛେଁ ଆଉ ତାକେ ଦୁଇ ଫାଲ ଲେଖା କାଟି ଦେଇଛେଁ। ଇନେ ଆପଣ ଦେଖିପାରୁଥିବେ, ମୁଇଁ ଛୋଟ ଛୋଟ ନି କରି ଟିକେ ବଡ଼ ଆକାରରେ ରଖିଛେଁ, ଯେହେତୁ ଇଟା ଛୋଟ ଆଲୁ ଥିଲା। ଆଉ ଇନେ ଆଲୁକେ ମୁଇଁ ଭଲ୍ ଭାବେ ଧୋଇ ଦେଇଛେଁ ଆଉ ତାକେ ପାଣିରେ ରଖିଛେଁ। ଯଦି ଖୋଲା ଜାଗାରେ ରଖବେ, ସେଟା କଲା ପଡ଼ିଯିବା। ଏବେ ଗ୍ୟାସରେ ମୁଇଁ ଗୋଟେ କଢ଼େଇଟେ ବସେଇଛେଁ, ସେଥିରେ ସୋରଷ ତେଲ ମୁଇଁ ହାଫ କପ୍ ଦେଇଦେବି, ତାକେ ଗରମ ହେବାର ଲାଗି ଛାଡ଼ିଦେବି ମିଡିୟମ ଫ୍ଲେମ୍ରେ। ସେଥିରେ 1 ଚାମଚ ମୁଇଁ ଜିରା ଦେବି ଆଉ ଅଧା ଚାମଚ ମୁଇଁ କଲା ଜିରା ଦେବି। ଆପଣ ଚାହିଁଲେ ଖାଲି କଲା ଜିରାରେ ବି ବନେଇ ପାରବେ ଆଉ ଖାଲି ଜିରାରେ ବି ବନେଇ ପାରବେ। ଦୁଇଟା ଶୁଖା ଲଙ୍କା ଦେଇଦେବି ଆଉ ଆମେ ଯେନ୍ ଆଲୁକେ କାଟି କରି ରଖିଥିଲା, ସେ ଆଲୁଟାକେ ଆମେ ଦେଇଦେମା ତେଲରେ ଆଉ ତାକେ ମିଡିୟମ ଫ୍ଲେମ୍ରେ ଆମେ ତାକେ ଭଲ୍ ଭାବେ ଭାଜିଦେମା, ଯେତେବେଲେ ଯେ ଆଲୁ ଟିକେ ନି ସିଝି ଯାଇଛେ। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ଆଲୁକେ ଲଗାତାର ଚଲାତେ ଯାଉଛେଁ, ତାକି ବରାବର ସବୁ ଆଡ଼େ ଆମର ଆଲୁଟା ଭଲ୍ ଭାବେ ସିଝି ଯିବା। ତ ଇନେ ମିଡିୟମ ଫ୍ଲେମ୍ରେ ମୁଇଁ ଆଲୁକେ ଭାଜି ଦଉଛେଁ, ତାକେ ଏବେ ଆମେ କଭର କରିଦେମା। କଭର କରି କରି 5ରୁ 10 ମିନିଟ୍ ତାକେ ଭଲ୍ ଭାବେ ଭାଜି ଦେମା। ଇନେ ଆପଣ ଦେଖିପାରୁଥିବେ, 5 ମିନିଟ୍ ହେଇଯାଇଛେ, ଆଲୁ ଆମର ଟିକେ ହାଲକା ସିଝି ବସଲାନ। ଇନେ ଆଲୁକେ ଟିକେ ହାଲକା ଭାଜି ସାରିଲା ପରେ ଆମେ ଏଥିରେ ଦେଇଦେମା ସ୍ୱାଦ ଅନୁସାରେ ନୁନ୍ ଆଉ ହଳଦୀ ପାଉଡର। ଏଥିରେ ଆଉ କିଛି ବି ମସଲା ଆମର ଏଡ୍ ନି ହୁଏ। ଆପଣ ଚାହିଁବେ ବୋଲେ ମସଲା ଏଡ୍ କରିପାରବେ, କିନ୍ତୁ ବିନା ପିଆଜ, ବିନା ଲେସୁନ, ବିନା ଅଦା, ବିନା କିଛି ସ୍ପେଶାଲ ମସଲାରେ ମୁଇଁ ଆଜି ଇ ରେସିପିଟାକେ ବନଉଛେଁ। ତ ଇନେ ସ୍ୱାଦ ଅନୁସାରେ ନୁନ୍ ଦେଇ ଦେଇଛେଁ, ହାଫ ଚାମଚ ମୁଇଁ ହଳଦୀ ଦେଇଛେଁ, ଆଉ ଭଲ୍ ଭାବେ ତାକେ ଗୋଲେଇ ନେମା। କଲର ବହୁତ ବଢ଼ିଆ ଆସବା। ଆପଣ ଚାହିଁବେ ବୋଲେ ଇନେ ଟିକେ ହାଲକା କାଶ୍ମୀରୀ ରେଡ୍ ଚିଲି ପାଉଡର ଆପଣ ଦେଇପାରବେ। ଇନେ ନୁନ୍ ଆଉ ହଳଦୀକେ ଦେଲା ପରେ 1 ମିନିଟ୍ ଇଟା ଭାଜି ଦେଇଛେଁ। ଭାଜି ସାରିଲା ପରେ ଯେନ୍ ପୋସ୍ତର ପେଷ୍ଟ ବନେଇଥିଲି, ପୋସ୍ତର ପେଷ୍ଟକେ ଦେଇକରି ମୁଇଁ ଇନେ ଭଲ୍ ଭାବେ ଭାଜି ଦେବି। ତ ଇନେ ଆପଣ ଦେଖିପାରୁଥିବେ, ପୋସ୍ତକେ ମୁଇଁ ଦେଇ ଦେଇଛେଁ। ଆଉ ବହୁତ ବଢ଼ିଆ ଟେଷ୍ଟି ଲାଗ୍ସି ପୋସ୍ତର ଇ ଆଲୁ ତରକାରୀ। ଇଟା ଯେହେତୁ ବିନା ପିଆଜ, ବିନା ଲେସୁନରେ ବନା ହେଇଛେ, ଆପଣ ଇଟାକେ ପୂଜା ବ୍ରତରେ ବି ଖାଇ ପାରବେ। ଖାଲି ସୋରଷ ତେଲ ଜାଗାରେ ଆପଣ ଘି ଏଡ୍ କରବେ। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ପୋସ୍ତକେ ଦେଇକରି 2 ମିନିଟ୍ ଭଲ୍ ଭାବେ ଭାଜି ଦେଇଛେଁ। ଆଉ ଇନେ ଆମର୍ ଆଲୁ ଆଉ ପୋସ୍ତ ଭଲ୍ ଭାବେ ଭାଜି ଯାଇଛେ। ଯେହେତୁ ଇନେ ଆମର୍ ଆଲୁ ଭଲ୍ ଭାବେ ଟିକେ ସିଝି ଯାଇଛେ, ତ ଇନେ ମୁଇଁ ଗୋଟେ ଗିନା ମୁଇଁ ଯେନ୍ ପୋସ୍ତ ବାଟି କରି ରଖିଥିଲି ଗିନାରେ, ସେଇ ଗିନାରେ ମୁଇଁ ପାଣି ଦେଇ ଦେଇଥିଲି, ଗୋଲେଇ କରି ଏଥିରେ ଦେଇ ଦେଇଛେଁ ଗୋଟେ ଗିନା ପାଣି। ଆଉ ଇନେ ମୁଇଁ ଭଲ୍ ଭାବେ ଭାଜି ଦେବି ଟିକେ। ଇନେ ମତେ ପାଣି ଟିକେ କମ୍ ଲାଗଲା, ମୁଇଁ ଯେହେତୁ ଇଟାକେ ଟିକେ ଗ୍ରେଭି ବନାବି, ତ ଇନେ ମୁଇଁ ଆଉ ଗୋଟେ ଗିନା ପାଣି ଦେଇ ଦେଇଛେଁ ଆଉ ତାକେ ଭଲ୍ ଭାବେ ଗୋଲେଇ ଦେବି। ଗ୍ୟାସର ଫ୍ଲେମଟାକେ ଆମେ ଇନେ ଲୋରେ ରଖିଥିମା। ଲାଷ୍ଟରେ ଇନେ ମୁଇଁ କସ୍ତୁରୀ ମେଥି ଦେଇ ଦେଇଛେଁ, ଟିକେ ହାତରେ କ୍ରସ୍ କରିଦେବେ, ଗୁଣ୍ଡ କରି କରି ଇନେ ଏଡ୍ କରିଦେବେ, ବହୁତ ବଢ଼ିଆ ଫ୍ଲେଭର ଆସବା, ବହୁତ ଟେଷ୍ଟି ବି ଲାଗବା। ଏବେ ମୁଇଁ କଭର କରିଦେବି, ଗ୍ୟାସର ଫ୍ଲେମଟାକେ ଲୋ ଟୁ ମିଡିୟମରେ ରଖିକରି ତାକେ 10 ମିନିଟ୍ ଯାଏ ଆମେ ପକେଇଦେମା। ଇନେ 10 ମିନିଟ୍ ହେଇଯାଇଛେ, ଆପଣ ଇନେ ଦେଖିପାରୁଥିବେ ଆମର ଗ୍ରେଭିଟା ଅଛି ସେଟା ବହୁତ ବଢ଼ିଆ ବହଲିଆ ହେଇଯାଇଛେ ଆଉ ଦେଖବାର୍ ଲାଗି ବି ସୁନ୍ଦର ଲାଗୁଛେ। ଆଉ ଇନେ ଆମର ରେଡି ହେଇଯାଇଛେ ପୋସ୍ତ ଆଲୁ ତରକାରୀ। ଏବେ ଇନେ ମୁଇଁ ଗ୍ୟାସକେ ବନ୍ଦ କରିଦେବି ଆଉ ତାକେ ଗୋଟେ ପ୍ଲେଟରେ ସର୍ଭ କରିଦେବି। ତ ଇନେ ଆମର ରେଡି ହେଇଗଲା ପୋସ୍ତ ଆଲୁ ତରକାରୀ। ଆପଣକେ କେନ୍ତା ଲାଗଲା ଯେ ମତେ କମେଣ୍ଟରେ ଜରୁର ସେୟାର କରବେ। ଆଜି ଆଲୁ ଆଉ ପୋସ୍ତ ତରକାରୀକେ ଆପଣ ରୁଟି ସାଙ୍ଗେ ଖାଇବେ କି ଭାତ ସାଙ୍ଗେ ଖାଇବେ କି ପରଟା ସାଙ୍ଗେ ବି ଖାଇବେ, ବହୁତ ଟେଷ୍ଟି ଲାଗବା। ଆପଣ ଥରେ ଘରେ ଜରୁର ବନେଇ କରି ଦେଖବେ, ମତେ କମେଣ୍ଟରେ ଜରୁର ସେୟାର କରବେ କି ଆଜିର ଇ ତରକାରୀ ଆପଣକେ କେନ୍ତା ଲାଗଲା। ତ ଆଜି ମୁଇଁ ରହିଲି, ଫିର୍ ଗୁଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.